ହ୍ୟାଲୋ ଫ୍ରେଣ୍ଡସ୍, ଆଜିର ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ। ତ ଆଜ୍ ପାଗଟା ଟିକେ ଖରା ଖରା ଅଛେ। ଆଜ୍ ଗଲା ରାତି ଲେକିନ୍ ବହୁତ ବର୍ଷା ହେଲା, ଜୋରସୋର ବର୍ଷା ହେଇଛେ, ପୁରା ରାଏତ ସାରା ବର୍ଷା ହେଇଛେ। ଆଉ ଏଛେନ୍ ପୁରା ଖରା ଦେଉଛେ। ତ ପାଗଟା ଟିକେ ଠିକ୍ ଅଛେ ଆଜିର୍। ମାନେ ଏନ୍ତା ଯଦି ବର୍ଷା ହେଇକରି ଫେର୍ ଖରା ହେତା ହେଲେ କିନି, ମାନେ ଆମର୍ ଚାଷ୍ ବାସ୍ ଯେନ୍ଟା କରିଛୁଁ, ସେଟା ବହୁତ ବଢ଼ିଆ ରହିପାରତା କି ରୋଗ୍ ବେମାର୍ ନି ଲାଗତା। ଲେକିନ୍ ଧାନ୍ ଗଛ୍ ତ ଗଏଁତ ପୋକ୍ ଲାଗଲାନ, ଆରୁ ଯେତ୍କି ବି ଲୋହ ବିରୁଆ ଶାଗ୍ ସବଜି କରାହଉଛେ ଚାଷ୍ ବାସ୍ ନା, ମାନେ ସବୁ ମାନେ ରୁଘେଇ ଗଲାନ ହେଲା। ତ ଅଲଗା ବର୍ଷ ଯେନ୍ତା ଫଲସି ହେନ୍ତା ଇ ବର୍ଷ ନି ଫଲବାର୍। ଆରୁ ମୁଇଁ ଆମର୍ ବାର୍ ଆଡ଼େ ଅଛେଁ, ଆଉ ଏଇଟା ଦେଖିପାରୁଥିବ, ଏଡ଼େ ବଡ଼ ଲୋହ ଥିନା ପୁରା ସବୁ ମାନେ ଇଏ ବଖଲି ଯାଉଛେ ଫଲ୍ ପୁରା। ହେନା ଇ ଉପରେ ଗୁଟେ ଅଛେ, ଦେଖିପାରୁଥିବ ଏଇଟା। ଆର୍ ଏଇଟା ବଖଲବାର୍ ଉପରେ ଅଛେ ଏଇଟା, ଏଇଟା କାମ୍ ନି ଦିଏ। ଆର୍ ଏଇଟା ଗୁଟେ ବଖଲି ଗଲାନ। ଏଇଟା ସାରା ଏଇଟା ବଖଲି ଯାଉଛେ, ଏଇଟା ଦେଖ। ହେଲେ ଇନେ ଗୁଟେ ଜହ୍ନିଟେ ଅଛେ, ମାନେ ଯେନ୍ ଫଲ୍ ଗୁରା ବଖଲି ଯାଉଛେ ନା, ଇ ଫଲ୍ ଗୁରା ସବୁ ଯଦି ନି ବଖଲତା ହେଲେ କିନି ପୁରା କେନ୍ତା ହେତା ଦେଖ। ଏଇଟା ଗୁଟେ ନି ବଖଲି, ଏଇଟା ନି ବଖଲି, ଏଇଟା ହେଉଛେ ଦେଖ, ଏଇଟା ଏନ୍ତା ହେତା ବଢ଼ିଆ। ଆଉ ସିଆଡ଼େ ଭିତର ଦି ଗୁଟେ ପୁରା ଗଖାଟେ ଅଛେ, ଦେଖେଇ ଦେବି ରହ। ଆର୍ ଏଇଟା ଗୁଟେ ଦେଖ କେନ୍ତା ବଡ଼ିଟେ ଅଛେ ଦେଖ। ଏନ୍ତା ହେତା ବେଲେ ବର୍ଷା, ଖାଲି ବର୍ଷା, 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 ବର୍ଷା ଆଉ ବାଦଲ, ଖରା ନି ଦେବାର୍। ତ ସେଥିର୍ ଲାଗି ମାନେ ସବୁ ପୁରା ବେମାର୍ ଧରି ଦଉଛେ ଲୋହ ବିରୁଆ ଗୁଡ଼ାକେ। ତ ହେନ୍ତା କିଛି ହେ। ଆରୁ ଇଆଡ଼େ ଦେଖମା, ଇଆଡ଼େ ଦେଖ ଝୁନଗାଟା ପୁରା ବିଲକୁଲ ମାନେ ଯେନ୍ତା ଫଲସି ନା ହେନ୍ତା ନି ଫଲବାର୍। ଖାଲି ଲୋହଟା ନ ଅଛେ ଆରୁ ଫଲ୍ ଟୋଟାଲି ନି ନ ଦେଖ, ନା ଫୁଲ୍ ନା କିଛି ନି। ଇଟା ଭି ଅଛେ ଯେ ଆଦେ ଇଟା ମାନେ ରୁହା ଲେଖେ ଦିଶୁଛେ, ମାନେ ଏତେ ଖାସ୍ ନି ଦିଶବାର୍। ଇନେ ଯୁଡ଼େ ଖାଲି ଝୁନଗା ଦିଟା ଦିଶୁଛେ, ଆରୁ ଇଟା ଜହ୍ନିଟା ଦେଖ ତ ବଖଲି ଗଲା, ଏଡ଼େ ବଡ଼ ହେଇଗଲା, ସେନୁ ଇଟା ବଖଲି ଗଲା ଦେଖ ଇଟା। ଏନ୍ତା କିଛି ହେଇଛେ। କାଁ କର୍ମା, ଇ ବର୍ଷ ମାନେ ଲୋହ ବିରୁଆର ଜୟ ନିନ ଲେଖେ ଲାଗୁଛେ ହୋ। ମାନେ କରିଥିବ କାମ୍, ଚାଷଟା କରିଥିବ, କେନେ ଶାଗ୍ ସବଜି ଟିକେ ଭଲସେ ଖାଇବି କହେବ କରିଥିବ ନା, ମାନେ ବହୁତ ବେକାର ଲାଗ୍ସି। ଯଦି ନି ହେଲା ହେଲେ, ସକ୍ସେସ୍ ହେଇ ନି ପାରଲ ହେଲେ ବହୁତ ବେକାର ଲାଗ୍ସି। ଆଉ ଇଟା ଦେଖ, ଲାଉ ଜଗେଇଛେଁ, ଲାଉ ଗୁଟେ ବି ଫଲ୍ ନିନ, ଖାଲି ମାତ୍ର ଖାଲି ଗୁଟେ ଇଟା ଫଲ୍ ଇଟା ଧରିଛେ। ଇନେ ଦୁଇଟା କଷି ଧରିଥିଲା ଦେଖିଥିଲି, ବାକି ଇଟା କେନ୍ତା ସେ କଷିଟା, ଇଟା କେ ଜାନିଛେ ବଢ଼ବା କି ନି ଯେ, ବାକି ଇଟା ଗୁଟେ ଖାଲି ଇଟା ଲାଉଟେ ବଡ଼େ ହଉଛେ ଇଟା। ବେଲେ କାଁ କରବ? ଏଖେନ୍ କେ କେନେ କମ୍ ସେ କମ୍ ଚାରିଟା ପାଞ୍ଚଟା ଫଲି ସାରତେନ, ଖାଇ ସାରତେନ। ହେତ୍କି ଦିନୁ ଜଗେଇ ଦେଇଛେଁ ଯେ ଆରୁ ବଖଲି ଯାଉଛେ ଫଲ୍ ଗୁଡ଼ା ସାରା। ତ ଆଏଜ୍ ମତେ କିର୍ମିରା ଟିକେ ଯିବାର୍ ଅଛେ, ଆଉ କିର୍ମିରା କିଛି କାମ୍ ଅଛେ। ମାମୁଁ ଘରନେ ଆଜ୍ କାମ୍ କରିକି ଡାକିଥିଲେ ହେଲା, ତ କାମ୍ କରି ଯାଇ ନି ପାରେ। ତାଙ୍କର୍ ସେ ସଣ୍ଟ୍ରିଂ ସାମାନ୍, ସଣ୍ଟ୍ରିଂ ଯେନ୍ କରସନ୍, ସାମାନ୍ ଗୁଡ଼ା ମାର୍ତୁଲ୍ ହେଲା, ଆଉ ସେ କରତ୍ ହେଲା, ଆଉ କାଁ କାଣା ଯେତ୍କି ସାମାନ୍ ଅଛେ ନା, ହୁକ୍ ଫୁକ୍ ଯାହା ଅଛେ ସବୁ ମୋର୍ ନେ ଅଛେ। ସେଥିର୍ ଲାଗି ମତେ କହେଲେ ଯେ ଆନିଦିଅ ଟିକେ, ଆରୁ ଆମର୍ ଘରେ କାମ୍ କର୍ମା କହେଲେ। ତ ମୋର୍ ତ କିର୍ମିରା ଯିବାର୍ ଅଛେ, ଏମର୍ଜେନ୍ସି କାମ୍, ସେଟା ନି ଗଲେ ନି ଚଲେ, ସେଥିର୍ ଲାଗି କିର୍ମିରା ଯିବି। ଆଉ ମାନେ ତାହାକର୍ ନେ କାମ୍ କରି ଯାଇ ନି ପାରେ, ଏନ୍ତା କଥା ହେ। ତ ଠିକ୍ ଅଛେ, ଯାଇ ତ ଲାଗ୍ବା, ନେଇଦେବି ହେରି। ଆଉ ତାର୍ପରେ ଆସ୍ବି ଖାନା ପିନା କରିକିରି, ଖାନା ପିନା ନିହା କରେ, ଖାନା ପିନା କରିକିରି କିର୍ମିରା ଯାଇ ଲାଗ୍ବା। ଆଉ ଇଟା ଦେଖ, ଆମର୍ ସେ ଛୋଟ୍ ବାର୍ ଯେନ୍ ବନେଇଛୁଁ ଯେ, ଇଟା ବାଦାମ୍ ଜଗେଇଛୁଁ। ବାଦାମ୍ଟା ତ ଠିକ୍ ଠାକ୍ ଦିଶୁଛେ, ବାକି ପାତଲ୍ଘଟା, ମିର୍ଚା ସବୁ ଗଲା, ସବୁ ବେକାର୍ ହେଇଗଲା। ଇନେ ସେ ଲୋହ ଶାଗ୍ ଟିକେ ଅଛେ, ଲୋହ ଶାଗ୍ ବି ମିଆଁ ମିଆଁ କରୁଛେ। ଇଟା ବି କେନ୍ତା ହେବା ଯେ କିଏ ଜାନିଛେ। ବାକି ବାଇଗନ୍ଟା ମାନେ ନି ଫଲୁଥିଲା, ବାଇଗନ୍ଟା ବି ଏଖେନ୍ ଇଟା ଗୁଟେ ଗୁଟେ ଇଟା ଫଲ୍ ଧରଲାନ, ଇଟା ଦେଖିପାରୁଥିବ। ଯାହା ବି ହଉ, ଇଟା ଫଲ୍ ଦିଶୁଛେ ଗୁଟେ ଗୁଟେ। ସେ ଭିତର୍ ଦିହି ଫଲ୍ ଦିଶଲାନ। ତ ବାଇଗନ୍ଟା ମାନେ ବର୍ଷା ଦିନିଆ ମାନେ ନି ହେଉଥିଲା, ଆଉ କେନ୍ତା କେନ୍ତା କରି ଫଲ୍ ଧରିଛେ ବଡ଼୍ କଥା ଏ। ବାକି ନା କାମଟା ପୁରା ଏନ୍ତା ହେଉଛେ ଯେ, ମାନେ ଆଜ୍ କାମଟା କ୍ଲିୟର୍ କରିଦେସିଁ କହେବ, ଆଉ ମାନେ କାଲ୍କେ ଫ୍ରି ହେଇଯିବି କହେବ, ଆଉ କାଲ୍ ଯଦି ହେବାର୍ କେ ନା କାମ୍ ଆଉ ଗୁଟେ ବଢ଼ି ଯାଉଛେ କାମ୍, ତ ମାନେ ଟାଇମ୍ ଦେଇ ନି ହେବାର୍। ଆଉ ଭିଡ଼ିଓ ବି ଠିକ୍ ସେ କରି ନି ହେବାର୍। ତ ଠିକ୍ ଅଛେ, ସେ ମାମୁଁ ଘର ସାମାନକେ ମୁଇଁ ଟିକେ ପହଞ୍ଚେଇ ଦେସି, ଆଉ ସିଧା ଆସିକରି ଖାନା ପିନା କରିକରି କିର୍ମେରା ଯାଇ ଲାଗ୍ବା। ତ ଫ୍ରେଣ୍ଡସ୍, ଆଜ୍ ବାହାରି ଗଲୁ ହୋ, ସାମାନ ପତ୍ର ଆଜ୍ ଧରିକରି। ଏନେ ଅଛେ, ଦେଖିପାରୁଥିବ, ଇଟା ଡାଇ ଅଛେ, ଗାଡ଼ି ଥି ଲୋଡ୍ କରିଦେଲି। ଆଉ ଦେଖ, ମାର୍ତୁଲ ଫାର୍ତୁଲ ଯାହା ଅଛେ ଝୋଲା ଥି ଇଟା ଲୋଡ୍ କଲୁ। ଆଉ ଆମର୍ ବାବୁ କୁଦାଲା ବେଲେ ଇଟା ଆମେ ସାଙ୍ଗେ ବାହାରି କରି ଇଟା ଯାଉଛୁଁ ମାମୁଁ ଘରକେ। ତ ଫ୍ରେଣ୍ଡସ୍, ଆମେ ଆମର୍ ମାମୁଁ ଘର ପହଞ୍ଚି ଆଇଲୁ ହୋ। ଇଟା ନୂଆ ଘର ତାହାକର ଯେନ୍ ବନୁଛେ, ଦେଖିପାରୁଥିବ, ଇଟା ଆମେ ପହଞ୍ଚି ଆଇଲୁ। ଆଉ ଆଦେ ସାମାନ ଅଛେ, ସାମାନକେ ଖୋଲି କରି ଦେଇ ଲାଗି ହେବା। ମିସ୍ତ୍ରୀ ମାନେ କାମ ଧରଲେନ ଇଟା, ଇଟା କାମ ସବୁ ପ୍ଲସ୍ତର ହଉଛେ ଇଟା, ଆଉ ଭିତରେ ବି ମାନେ ସିଢ଼ି କାମଟା ବି ସେଣ୍ଟ୍ରିଂ ହେବା, ସେଥିର୍ ଲାଗି ସାମାନଟା ପହିଲା ବେଲେ ଇଟା ଆନି ଦେଇଛେଁ। ତ ଏଟାକେ ଖୋଲୁଁ ଆଉ ତାହାକେ ଟିକେ ଦେଇ ଦେଇ ହେବା ଆଉ। ଇଟା ସବୁ ଦୁକାନ ବଖରା କରି ବାହାରେ ବାହାରେ ଇଟା ଦୁକାନ ବଖରାଟା ବନିଛେ, ଦେଖିପାରୁଥିବ। ଆଉ ଭିତରେ ତାହାକର ରୁମଟା ଅଛେ। ଏଇଟା ସବୁ ପ୍ଲସ୍ତରା ଚଲୁଛେ। ଏଇଟା ଭିତରକେ, ଏଇଟା ଇନେ ମେନ୍ ଗେଟ୍ ଏଇଟା, ଇନେ ଭିତରକେ ଢୁକମା ଏଖେନ୍। ଏନ୍ତା କିଛି ଏଇଟା ସବୁ ପ୍ଲସ୍ତରା ହଉଛେ ଏଇଟା, ଦେଖିପାରୁଥିବ। ସାମାନ ତୁମେ ରଖିଦିଅ। ହାଁ? ଏଟା କାଣା ହଉଛେ ଦେଖ, ଏଇଟା କେନ୍ତା ପ୍ଲସ୍ତରା ହଉଛେ। ମସଲା ମିଶଉଛନ୍, ଏଇଟା ଦେଖିପାରୁଥିବ। ଆଉ ଏନ୍ତା ରୁମ୍ ଗୁରା ଅଛେ। ଏଇଟା କିଚେନ୍ ରୁମ୍, କିଚେନ୍ ରୁମ୍ଟା ଆଗେ ଛବି କରିଦେଲେନ ଏଇଟା। ପୁରା ଅନ୍ଧାର ଅଛେ, ଜନା ନି ପଡୁଥିବା। ଇଆଡ଼େ ଖଟ୍ ଖୁଟା ଆନିକରି ଇଟା ମାମୁଁ ଘରେ ଇନେ ଶୋଇସନ୍ ଇନେ, ଇଟା ଦେଖିପାରୁଥିବ। ଏନ୍ତା ଇଟା ଗୁଟେ ରୁମ୍ ଅଛେ। ଆଉ ଇଆଡ଼େ ଇଟା ବାଲକୋନି ଏ। ଇଟା ଏନ୍ତା କିଛି ନଜାରା ଅଛେ ଇନେ। ଇଟା ଅଛେ। ଆଉ ଇନେ କିଛି ବସିକରି ଆରାମସେ ଚାହା ନାସ୍ତା ପିଇକରି ଇନେ ବାହାରେ ବସିକରି ଏନ୍ଜୟ କରିହେବା। ଏନ୍ତା କିଛି ଜାଗା। ଆମର୍ ବାବୁ ବି ପଲେଇ ଆଇଛେ, ଇଟା ଦେଖ, ସାଙ୍ଗେ ପଛେ ପଛେ ବୁଲୁଛେ। ତ ଉପରକେ ଯାଉଁ ଆଉ ତାରପରେ ଉପରେ ଦେଖମା କାଣା କରୁଛନ୍ ଯେ। ପ୍ରାୟ ସବୁ ବଖରା ଘରେ ସବୁ ପ୍ଲସ୍ତରା ହେଇଗଲାନ, ଇଟା ଦେଖିପାରୁଥିବ, ଇଟା ବି। ଖାଲି ଗଲିଟା ଅଛେ, ଆଉ ଭିତର ହଲ୍ଟା ଅଛେ, ଆଉ ଇ ସିଢ଼ି ରୁମ୍ଟା ଏଇଟା ବନାବେ, ଇଟା ସେଣ୍ଟ୍ରିଂ କରବେ। ହଁ? ହଁ। ରଡ୍ ବନ୍ଧା ହଉଛେ କଲମଟା ଇଟା। ଇଟା ଅଧା ଯୁଡ଼ି ହେଇଛେ। କାଏଁ ଲାଗି ବର୍ଷା ହଉଛେ ନା, ବର୍ଷା ଲାଗି ସିଢ଼ି ଏଥି ପାନିଟା ଢୁକି ଯାଉଛେ ଘର ଭିତରକେ, ସେଥିର୍ ଲାଗି ଇଟାକେ ସିଢ଼ି କାମକେ ଆଗେ କରି ଲାଗତା। ହଁ। ଆଉ ଇଟା ଘର ଉପରୁ ଏନ୍ତା କିଛି ଭିଉ ଅଛେ, ଏନ୍ତା ଦିଶୁଛେ, ଦେଖି ପାରୁଥିବ। ଏଇଟା ସବୁ ମସଲା ମିଲାବାର ଲାଗି ନା, ଏଇଟା ସବୁ ବାଇଲ୍ ଗୁରା ସବୁ ଏଇଟା ଏନେ ଗଦେଇ ଦେଇଛନ୍ ଏଇଟା। ଏଇଟା ବି ଅଛେ। ଆଉ ଏନ୍ତା କାମ ହେଉଛେ। ବାକି ଆଜ୍ ଖରା ଅଛେ ପୁରା। ଆଉ ଆଜ୍ ବାଦଲିଆ ନିନ, ରାତି ଲେକିନ୍ ଜୋରସୋର ବର୍ଷା ହେଇଥାଏ। ଆଉ ଏଇଟା ମିସ୍ତ୍ରୀ ମିସ୍ତ୍ରୀ ବାବୁ ଆସିଯାଇଛନ୍, କାମ୍ କରୁଛନ୍ ଇଟା ଆଉ। ମୁଇଁ ଦେଖେଇଦେଲି ନା ମାମୁଁ ଘରକେ ବି। ଇଟା କୁବାପରା ନ ମିସ୍ତ୍ରୀ ଗୁଡ଼ା, ଚିହ୍ନିଥିବ, କାମ୍ କରିଥିବ ବୋଇଲେ କେନ୍ କେନେ। ତ ଫ୍ରେଣ୍ଡସ୍, ଆମେ ମାମୁଁ ଘରନୁ ବାହାରି ଗଲାନ ଏଇଟା। ଆଉ ଏଛେନ୍ ଗାଡ଼ିରେ ବାହାରମୁ, କାଁଜେ ବୋଇଲେ ଇଆଡ଼େ ମତେ କିରିମରା ଯିବାଟା ଲେଟ୍ ହେଇଗଲାନ, ଟାଇମ୍ ହେଇ ଆସଲାନ, ସେଥିଲାଗି ଖାନା ପିନା କରିକରି ବାହାରି ଲାଗ୍ବା। ତ ଫ୍ରେଣ୍ଡସ୍, ମୁଇଁ କିରିମରା ଯାଇଥିଲି ଆଉ କିରିମରାନୁ ବି ପଲେଇ ଆଇଲି। ଆଉ ଏନ୍ତା ବର୍ଷା ହେଲା ଯେ ବର୍ଷା ଥି ମାନେ ଭିଡ଼ିଓ ବି ସୁଟ୍ କରି ନି ହେଲା, ଆଉ ଭିଜି ଭିଜି କରି ମୁଇଁ ପଲେଇ ଆଇଲି। ଅଧା କାମ୍ ହେଲା ଆଉ ଅଧା କାମ୍ ନି ବି ହେଲା। ତ କାଲ୍କେ ଫେର୍ କିରିମରା ଯାଇ ଲାଗ୍ବା। ଆଉ ସେନୁ ଆସିକରି ମତେ ମାନେ ଅର୍ଡା ଫେର୍ ଟିକେ ଯିବାର ଥିଲା ଯେ ଅର୍ଡା ଫେର୍ ମୁଇଁ ଯାଇ ନି ପାରଲି। ବର୍ଷା ଏନ୍ତା ହେଲା ଯେ ଘରକେ ଆଇଲି ବି ବର୍ଷା ହେଲା, ଗଦା ଗୁଡ଼ା କଲି, ଖାନା ପିନା କଲି, ଆଉ ଇଆଡ଼େ ମୁଇଁ ଗୁଡ଼ା ଆଡ଼େ ପଳେଇ ଯାଇଛେଁ। ତ ଗୁଡ଼ାନେ ବି ମୁଇଁ ଭେଣ୍ଡି ଚାଷ୍ କରିଛେଁ, ମୋର୍ ପଛ୍ ଆଡ଼େ ଦେଖି ପାରୁଥିବ, ଭେଣ୍ଡି ଆଉ ଗୁଆଁସେମି ଚାଷ୍ କରିଛେଁ। ବାକି ସେ ଭେଣ୍ଡି ଗୁଆଁସେମିଟା ବି ନା ଏନ୍ତା ସିଷ୍ଟମ୍ ହେଇଛେ ଯେ ମୁସ୍କିଲ୍ ଆଏ। ମାନେ ଭେଣ୍ଡି ଦେଖି ପାରୁଥିବ, ଭେଣ୍ଡିଟା ପୁରା ଗଛଟା ପୁରା ବଡ଼େ ବଡ଼େ ହେଇଯାଇଛେ, ବଢ଼ି ଯାଇଛେ। ଆଉ ଗୁଆଁସେମିଟା ସେ ଚୁର୍ହା ମାନେ ତ ଖୁଏଇ ଦେଇଛନ୍, ଦେଖି ପାରୁଥିବ। ସେ ଭେଣ୍ଡିଟା ଯେନେ ସେ ଜାଗାଟା ହେ ଟିକେ ଖୁଏଇଛନ୍ ଯେ ସେଟା ବି ମାନେ ହେଇ ଆକାରରେ ଅଛେ ନା ଦେଖ। ଆରୁ ସେ ଗାଏ ଗୋରୁ ତ ଯେନ୍ଟା ଖୁଅଉଛନ୍ ଖୁଅଉଛନ୍ ଚୁର୍ହା ଗୁରା, ବାକି ଏ ବର୍ଷର୍ ମୌସମ୍ ହିସାବରେ ନା ଦେଖ ଇଟା ଏନ୍ତା ହେଉଛେ ଯେ ନା ଗଛଟା ଦେଖେଇ ଦେଇଛେ, ଗଛଟା ଦେଖେଇ ଦେଇଛେ। ବାକି ଇଟା ଦେଖ, ଇଟା ମାନେ ତାର୍ ଇଏଟା ଯେନ୍ କଢ଼ ଯେନ୍ ହେଉଛେ ନା, କଷି ଯେନ୍ ଧରବାରଟା, ଦେଖ ଇଟା ଖଣି ହେଇଗଲା, ମାନେ ଏନ୍ତା ପଡ଼ି ଦଉଛେ, ଏନ୍ତା କଷି ଧରୁଛେ, ମାନେ ଇଟା ଫଲବାର୍ କଥା, ନି ଫଲବାର୍। ଆଉ ଗଛଟା ପୁରା ଏନ୍ତା ଡଣ୍ଡଲୋ ରଙ୍ଗ୍ ଅଛେ, ଆଉ ମାନେ ଫଲ୍ ବି ମାନେ ଯେତ୍କି ଧରବାର୍ କଥା ଫଲ୍ ବେଶୀ ନି ଧରବାର୍ ଦେଖ। ମାନେ ପ୍ରାୟ ଗଛ ପୁରା ଏନ୍ତା ଡଣ୍ଡଲୋ ହେଇଯାଇଛେ, ଆରୁ ମାନେ କଢ଼ ଧରିକରି ଫୁଲ୍ ଫଲ୍ ହେବାର୍ କଥା, ଟୋଟାଲି ନି ହେବାର୍ ଦେଖ ଇଟା। ତ ଇଟା ମୌସମର ଲାଗି ହେନ୍ତା ଲେଖେ ଲାଗୁଛେ, ବେଶୀ ବାଦଲ କରୁଛେ ଆରୁ ବର୍ଷା ହଉ, ଜୋରସୋର ବର୍ଷା ବି ହେଇଯାଉଛେ ନା, ଆଉ ଖରା ବି ନି ହେବାର୍ ଟୋଟାଲି। ଆଉ ସେଥିର୍ ଲାଗି ହିଁ ଏନ୍ତା ହେଉଛେ ଲେଖେ ଲାଗୁଛେ। ଖରା ବର୍ଷା ହେତା ନା, ଆର୍ ସେଟା ଫୁଲ୍ ଫଲ୍ଟା ଭଲ୍ ହିସାବରେ ଧରତା, ମାନେ ରୁଘା ହେଇଯାଉଛେ ସବୁ, ଆରୁ ଫୁଲ୍ ଫଲ୍ ହେବାର୍ ହିଁ ନି। ଏ ଦେଖ ଛୁକାନି, ଇଟା ସବୁ ଗଛଟା ମାନେ କେନେ କେନ୍ତା ବାଇଚାନ୍ସ ସିଆଡ଼େ ଗୁଟେ ଗୁଟେ ଏନ୍ତା କଢ଼ ଲେଖେ ଦିଶୁଛେ, ଆଉ ନି ହେଲେ ସବୁ ଗଛଟା ଡଣ୍ଡଲୋ ଅଛେ। ଇଆଡ଼େ ଇଟା ଦେଖି ପାରୁଥିବ, ଇଟା ଭେଣ୍ଡି ଆଉ ଗୁଆଁରସିମି ଫେର୍ ଜଗେଇଥିଲି। ଇଟା ଯେନ୍ ଜଗେଇଥିଲି ନା, ଇଥି ବିହନଟା ନା ଫେର୍ ଅଗଲି ଯାଇଥିଲା ବେଲେ ଇଟା ଜଗେଇ ଦେସି ବୋଇଲି। ଆଉ ଇଟା ପଛେ ପଛେ ଫେର୍ ହେବା, ଫେର୍ ଦଶହରା କାର୍ତ୍ତିକ୍ ଆଡ଼କେ ହେବା କହିଲି ଯେ, ଆଉ ଦେଖ, ମାନେ ଆଁକରି ହିଁ ନି ଭଲସେ। କେନେ କେନ୍ତା ବାଛେ ସିନେ ଗୁଆଁରସିମି ଆଁକରିଛେ, ସିଆଡ଼େ ଆଁକରି ନି। ଦେଖ, ହେଟା ସବୁ ନି ଆଁକରି, ପୁରା ଭେକେନ୍ସ ଅଛେ। ଆଉ ସିଆଡ଼େ ଭେଡ଼ି ଦୁଇ ଚାରଟା ମାନେ ଆଁକରିଛେ ହେତ୍କି ନ। ମାନେ ବିହନର ପ୍ରୋବ୍ଲେମ୍ ଆଏ ନା ମାନେ ମୌସମର ପ୍ରୋବ୍ଲେମ୍ ଆଏ ଯେ ମୁଇଁ କିଛି ଭାବି ନି ପାରବାର୍। ତ ଇଟା ପୁରା ଏନ୍ତା ମଇଦାନ ଅଛେ, ମୋର୍ ସାର୍ ଗଲା, ମୋର୍ ଖତ୍ ଗଲା, ମୋର୍ ମେହନତ୍ ବି ଗଲା ଏଇଟା ସବୁ। ତ ଚାଷୀ ଜୀବନଟା ଏନ୍ତା ଫ୍ରେଣ୍ଡସ୍, ଯଦି ହେଲା ହେଲେ ତ ହସ୍ବ, ଆଉ ଯଦି ନି ହେଲା ହେଲେ କାନ୍ଦବ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଏତ୍କି ନ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ଆଉ କାଲ୍ ଆଉ ଗୁଟେ ଭିଡ଼ିଓଥି ଫେର୍ ଭେଟ୍ ହେମା। Bye friends.